ଗାଇସ୍, ଇଟା ମୋର୍ 2 ନମ୍ବରର ବ୍ଲଗ୍। ଆଉ ଚାଲ, ଇ ବ୍ଲଗ୍‌ରେ କାଣା କାଣା ହଉଛେ ଦେଖମା। ଆଉ ଇଟା ତ ଆମେ ଆଇଛୁଁ ରାସ୍ତା ଆଡ଼େ ବୁଲି। ଆଉ ଆମେ ଯେନ୍ ଇଟା କମ୍ପାନୀରେ କାମ୍ କରସୁଁ, ସେଟା ହଉଛେ ହେ ଇଟା କମ୍ପାନୀ। ଆଉ ହେନେ କାମ୍ କରସୁଁ। ଆରୁ ଇଟା ମୋର୍ ଯେନ୍ ଫାର୍ଷ୍ଟ ବ୍ଲଗ୍ ହେଇଥିଲା, ଇ ଆଗେ ହେଇଥିଲା। ଆଉ ପହେଲା ବ୍ଲଗ୍ ଯେନ୍ଟା କରିଥିନୁ ଇଟା ସାଙ୍ଗେ, ଇଟା ମୋର୍ କ୍ୟାମେରାମ୍ୟାନ୍, ନାଇଁ କ୍ୟାମେରାମ୍ୟାନ୍? ଓକେ। ଆଉ ଇ ଟ୍ରାକ୍ଟର ସାଙ୍ଗେ ଆମେ ଫାର୍ଷ୍ଟ ବ୍ଲଗ୍ ଯେନ୍ଟା ବନେଇଥିନି, ହାଫ୍‌ର ସର୍ଟଟେ। ଟ୍ରାକ୍ଟର କେନ୍ତା ହେଇଛେ ଦେଖ, ଖତରା ଅଛେ କି ନି? ଇ ଟ୍ରାକ୍ଟରକେ ଚଲାସି ହେ, ଟିକେ ଚଲେଇକି ଦେଖିଦିଅ। ଓ, ଦେଖଲ କେନ୍ତା ଚଲାରେ। ହଉ, ରାସ୍ତା କେନ୍ତା ହେଇଛେ ଦେଖବ। ଆଉ ଭାଇ, ଆମକୁ ଟିକେ ସପୋର୍ଟ କରବ। ଆଉ କାଁ କର୍ମା, ପରିସ୍ଥିତି ଏନ୍ତା ହେଇଛେ ଯେ ଭାଇ, ଇଟା ମିଲ୍‌ରେ କାମ୍ କରବାକେ ପଡୁଛେ, ନାହେଲେ ତ ହେନ୍ତା କାଁ କହେମି ଆର୍। ତ ଏତ୍କିରେ ରହମା। ଜୟ ମା ସମଲେଇ। ଜୟ।